ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଯେନ୍ ମାନେ ଆପ୍ଲାଏ କରିଥିଲେ ବୋଲେ ଲିଷ୍ଟଟେ ଆସିଗଲା, ନିଜର ଡିଷ୍ଟ୍ରିକ୍ଟର, ନିଜର ବ୍ଲକର, ନିଜର ଡିଷ୍ଟ୍ରିକ୍ଟରେ କେତେଟା ହେଇଛେ, ନିଜର ବ୍ଲକରେ କେତେଟା ହେଇଛେ, ନିଜର ଗ୍ରାମ ପଞ୍ଚାୟତରେ କେତେଟା ହେଇଛେ, ଅନଲାଇନ୍ ଆପ୍ଲାଏ କେତେଟା ହେଇଛେ, ସେଟା କେନ୍ତା ଚେକ୍ କରି ପାରବ ନିଜର ମୋବାଇଲରେ, ସେ ବିଷୟରେ ଜାନମା। ସେଥିର୍ଲାଗି ଆମ ଚ୍ୟାନେଲ୍କେ ନୂଆ ଦେଖୁଛ, ସବସ୍କ୍ରାଇବ୍ କର, ଭିଡ଼ିଓକେ ଲାଇକ୍, ସେୟାର କରବାଟା ନାଇଁ ଭୁଲବ। ଦେଖ, ଯେନ୍ ମାନେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆପ୍ଲାଏ କରିଛେ ବୋଲେ ନିଜର ଡିଷ୍ଟ୍ରିକ୍ଟ ହଉ କି ନିଜର ବ୍ଲକ ହଉ, ନିଜର ଗ୍ରାମ ପଞ୍ଚାୟତର କେତେଟା ଆପ୍ଲାଏ ହେଇଛେ ଟୋଟାଲ୍, ଆଉ ସେଟା କେତେ କେତେଟା ରହୁଛେ, ସେ ବିଷୟରେ ଜାନମା। ସେଥିର୍ଲାଗି ପହଲା ତ pmfby.gov.in search କରବ ଗୁଗଲରେ। ଭିଡ଼ିଓର ଡେସ୍କ୍ରିପସନ୍ରେ ଲିଙ୍କ୍ ଦେଇଦେମି, ଡାଇରେକ୍ଟ ଇ ପେଜ୍କେ ଆସିଯିବ। ଇ ପେଜ୍କେ ଆସିଗଲା ପରେ ଇନେ ଅପସନ୍ଟେ ରହୁଛେ, ଦେଖିପାରୁଥିବ, ଡ୍ୟାସବୋର୍ଡ଼ ବୋଲିକେ ଅପସନ୍ଟେ ରହୁଛେ, ତାର୍ ଉପରେ କ୍ଲିକ୍ କରବ। ତାପରେ ଇନେ ଅପସନ୍ ରହୁଛେ, ଦେଖିପାରୁଥିବ, କଭରେଜ୍ ଡ୍ୟାସବୋର୍ଡ଼ ବୋଲିକେ ଅପସନ୍ଟା ରହୁଛେ ପହଲାଟା, ତାର୍ ଉପରେ କ୍ଲିକ୍ କରବ। ତାର୍ ଉପରେ ଯେତେବେଲେ କ୍ଲିକ୍ କରୁଛେ, ଏ ପ୍ରକାର ଟିକେ ଲୋଡ଼୍ ନେବା। ତାପରେ ଇନେ ଶୋ କରବ ସବୁ। ତାପରେ ଇନେ ଅପସନ୍ଟା ରହୁଛେ, ଦେଖିପାରୁଥିବ, ଷ୍ଟେଟ୍ ୱାଇଜ୍ ରିପୋର୍ଟ ଅପସନ୍ଟା ରହୁଛେ, ତାର୍ ଉପରେ କ୍ଲିକ୍ କରବ। ତାର୍ ଉପରେ କ୍ଲିକ୍ କଲେ ଇନେ ତ ପହଲା ଫାଇନାନ୍ସ ଇୟର୍ ସିଲେକ୍ଟ କରବ, ଯେହେତୁ ଆମେ 2025 ସିଲେକ୍ଟ କର୍ମା, ଇନେ ଅଛେ 2025। ତାପରେ ଏଟା ସିଜନ୍ରେ ଯେନ୍ଟା କି ଦୁଇ ପ୍ରକାର ଅଛି, ଯେହେତୁ ଆମେ ଖରିଫର ଚେକ୍ କର୍ମା, ଖରିଫ କର୍ମା। ତାପରେ ଇନେ ସ୍କିମ୍ରେ PMFBY ଏକା ରଖବ। ଏତେ କରି ସାରିଲା ପରେ ତାପରେ ତଲକେ ପଳେଇ ଆସବ। ତଲକେ ଆସଲା ପରେ ଇନେ ଯେହେତୁ ଆମେ ଓଡ଼ିଶା, ସେଥିର୍ଲାଗି ଓଡ଼ିଶା ଉପରେ କ୍ଲିକ୍ କର୍ମା। ତାର୍ ଉପରେ କ୍ଲିକ୍ କଲା ପରେ ଆଉ ଗୋଟେ ପେଜ୍ ଓପନ୍ ହେଇଯିବା। ତାପରେ ନିଜର ଡିଷ୍ଟ୍ରିକ୍ଟକେ ସିଲେକ୍ଟ କରବ, ଯେନ୍ ଡିଷ୍ଟ୍ରିକ୍ଟ ରହିଥିବ। ଇ ସାଇଡ଼୍ରେ ଡିଷ୍ଟ୍ରିକ୍ଟ ମାନେ ରହୁଛେ, ଦେଖିପାରୁଥିବେ, ଏଇ ପ୍ରକାର ଡିଷ୍ଟ୍ରିକ୍ଟ ମାନେ ରହୁଛେ ସବୁ। ଯେନ୍ ଡିଷ୍ଟ୍ରିକ୍ଟ ରହିଥିବ, ସେ ଡିଷ୍ଟ୍ରିକ୍ଟ ଉପରେ ଏଇ ପ୍ରକାର ଦେଖାବା, ତାର୍ ଉପରେ କ୍ଲିକ୍ କରବା ପଡ଼ବା। ତାର୍ ଉପରେ ଯେତେବେଲେ କ୍ଲିକ୍ କରୁଛେ, ଆଉ ଗୋଟେ ପେଜ୍ ଓପନ୍ ହେଇଯିବା ଏଇ ପ୍ରକାର। ବ୍ଲକ୍, ଯେନ୍ ବ୍ଲକ୍ ରହିଥିବ, ସେ ବ୍ଲକ୍ ଉପରେ କ୍ଲିକ୍ କରବାକୁ ପଡ଼ବା। ଥରେ ସେ ବ୍ଲକ୍ ଉପରେ କ୍ଲିକ୍ କରବ। ଏତେ କରି ସାରିଲା ପରେ ନିଜର GPକେ ସିଲେକ୍ଟ କରବ, ଯେନ୍ GP ହେଇଥିବ, ଏଇ ଭିତରୁ ଏନ୍ତିକି ଶୋ କରବା ସବୁ। ସେ GP ଉପରେ କ୍ଲିକ୍ କରବା ପଡ଼ବା ଆଉ ଥରେ। GP ଉପରେ ଯେତେବେଲେ କ୍ଲିକ୍ କରୁଛ, ଟିକେ ଲୋଡ଼୍ ନେବା। ତାପରେ ଇନେ ଦେଖିପାରୁଥିବେ, ଯେତେବେଲେ GP ଉପରେ କ୍ଲିକ୍ କରବ, ସାଇଡ଼୍ରେ ସବୁ ଭିଲେଜ୍ର ନାଁ ଦେଖାବା। ସେ GPର ସବୁ ଯେତେଟା ଭିଲେଜ୍ ଅଛେ, ସେ ଭିଲେଜ୍ର ନାଁ ଦେଖାବା। ତାପରେ ଇନ୍ସୁରାନ୍ସ ୟୁନିଟ୍ଟା, କେନ୍ ଭିଲେଜ୍ରେ କେତେଟା ୟୁନିଟ୍ ଇନ୍ସୁରାନ୍ସଟା ହେଇଛେ ଦେଖାବା। ତାପରେ ଟୋଟାଲ୍ ଫାର୍ମର୍ କେତେଟା ଆପ୍ଲାଏ କରିଛନ୍, ସେଟା ଦେଖାବା। ତାପରେ ଇନେ ଦେଖିପାରୁଥିବ, ଯେନ୍ ମାନେ ଲୋନ୍, ଯେନ୍ ବ୍ୟାଙ୍କରୁ ଲୋନ୍ରେ କରିଛ ଆମର ଯେନ୍ଟା ଫସଲ ବୀମା ବୋଲେ, ସେମାନଙ୍କର ଲୋନ୍ରଟା କେତେଟା ଆପ୍ଲାଏ ହେଇଛେ, ଆର୍ ଯେନ୍ ମାନେ ବିନା ଲୋନ୍ରେ CSC ସେଣ୍ଟର୍କେ ଯାଇକରି ଯେନ୍ ମାନେ ଆପ୍ଲାଏ କରିଛ, ଏଇନେ ଦେଖାବା। ତାପରେ ଦେଖିପାରୁଥିବ, ଏନେ ଏରିଆ ଇନ୍ସୁରାନ୍ସ, ଟୋଟାଲ୍ କେତେ ଏରିଆର, ସେ ଗାଁର କେତେ ଏରିଆର ଇନ୍ସୁରାନ୍ସଟା ଆପ୍ଲାଏ ହେଇଛେ। ତାପରେ ଫାର୍ମର ପ୍ରିମିୟମ୍ କେତେ ଟଙ୍କା ମିଲବା, ସେ ଯେତେ ହେଇଛେ, ଯେନ୍ଟା କି ଆମର୍ ଏରିଆ ଯେତେ ହେଇଛେ, କେତେ ଟଙ୍କା ତକ୍ ମିଲବା, ଏଇଟା ଦେଖିପାରୁଥିବ, ଏଇନେ ରହୁଛେ। ଦେଖିପାରୁଥିବ, ଷ୍ଟେଟ୍ ପଇସା ଦେଖଉଛେ, GOF ପଇସା ଦେଖଉଛେ, ତାପରେ ଏଇନେ, ତାପରେ ଗ୍ରସ୍ ପଇସା ଦେଖଉଛେ। ଇନେ ଦେଖିପାରୁଥିବ, ଟୋଟାଲ୍ ଏମାଉଣ୍ଟଟା, ଯେନ୍ ଏରିଆର ଟୋଟାଲ୍ ଏମାଉଣ୍ଟ ଏ ସାଇଡ଼୍ରେ ରହୁଛେ। ତାପରେ ଇନେ ଦେଖିପାରୁଥିବ, ମେଲ୍ କ୍ୟାଣ୍ଡିଡେଟ୍ କେତେ ଆପ୍ଲାଏ କରିଛନ୍, ଫିମେଲ୍ କ୍ୟାଣ୍ଡିଡେଟ୍ କେତେ ଆପ୍ଲାଏ କରିଛନ୍, ସେଟା ବି ଦେଖଉଛେ। ତାପରେ ଇନେ ST, SC, OBC, general ଯେନ୍ ଯେତେଟା ଆପ୍ଲାଏ କରିଛେ, ସେନେ ରହୁଛେ। ତାପରେ ଇନେ ଦେଖିପାରୁଥିବ, ସ୍ମଲ୍ ଫାର୍ମର୍ କେତେଟା ଆପ୍ଲାଏ କରିଛନ୍, ତାପରେ ମିଡ଼ିୟମ୍ ଫାର୍ମର୍ କେତେଟା ଆପ୍ଲାଏ କରିଛନ୍, ତାପରେ ଅଦର୍ ଫାର୍ମର୍ କେତେଟା ଆପ୍ଲାଏ କରିଛନ୍, ସେଟା ଦେଖଉଛେ। ତାପରେ ଇନେ ଟୋଟାଲ୍ ପେଡ୍ ଏମାଉଣ୍ଟଟା ବର୍ତ୍ତମାନ ସୁଦ୍ଧା ନି ଦେଖାବାର୍ ତା। ଇନେ ଦେଖିପାରୁଥିବ, କେନ୍ ଏରିଆରେ କେତେଟା, ଯେନ୍ଟା କି ଆମର୍ ନିଜର୍ ଗାଁରେ, ଯେନ୍ ଗାଁ ରହିଥିବ, ସେ ଗାଁର ଇନେ ଦେଖିପାରୁଥିବ, କେତେ କେତେଟା ଆପ୍ଲାଏ ହେଇଛେ, ଆଉ ଏମାଉଣ୍ଟଟା କେତେ କେତେ, gross amount, total summary insurance ଏମାଉଣ୍ଟଟା ଶୋ କରୁଛେ। ଇ ପ୍ରକାର ନିଜର୍ ଗାଁର, ନିଜର୍ ବ୍ଲକର, ନିଜର୍ ଡିଷ୍ଟ୍ରିକ୍ଟର ଯେନ୍ଟା କି ଟୋଟାଲ୍ କେତେଟା ଆପ୍ଲାଏ ହେଇଛେ, ସେଟା ଚେକ୍ କରିପାରବ। ଭିଡ଼ିଓକେ ସେୟାର କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଇ ପ୍ରକାର ଅପଡେଟ୍ ଆମର୍ ଚ୍ୟାନେଲ୍ରେ ସବୁବେଲେ ମିଲୁଥିବା।